ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ମାନେ ବି ଭଲରେ ଅଛୁଁ। ତ ଯେନ୍ ଘରକେ ଯିମୁ ଆମେ, ଦେଖୁନ୍ ଏଇଟା ପ୍ୟାକିଂ ସରିଗଲାନ। ତ ବେଶୀ ନାଇଁ, ଦିନେ ତ ଲାଗି ଯାଉଛେ ଆଉ। ଏଟା ମୋର୍ ଗଧା ପଧା ବି କପଡ଼ା ନୁହେଁ ଶୁଖା, ଗଧା ପଧା ବି ସରିଲାନ। ଆଉ ରାନ୍ଧବାରଟା ବି ସରିଗଲାନ। ଆଇଜନ୍ ବାପା ନାଇଁ ଯାଁ ବୋଲୁଥିଲେ ବୋଇଲେ ମୁଇଁ ଭାତ ତୁନ ଆକ୍ଚୁଆଲି ରାନ୍ଧି ସାରିଥିଲିନ। ଏଇଟା ଦେଖୁନ୍, ତରକାରୀ ବସିଛେ, ଭାତ ଭଜା ଭୁଜି ମୋର୍ ହେଲାନ ସବୁ ହେଟା। ତ ସେମାନେ ମୁଇଁ ଯିବି କହିଲେ। ଆୟାନକେ ନୁହେଁ ବାହାର କରନ୍, ଯାଉତା ଆୟାନକେ ବାହାର କରାବି। କାହିଁ ଯିବୁ ଆଜି? ଗାଡ଼ି। ଗାଡ଼ିରେ ଯିବୁ? କାହିଁ ଯିବୁ? ଦେଖୁନ୍ କେନ୍ତା ଦିଶଲା ଯେ। ହେତ୍କି ତ ନାଇଲେ। ସବୁ କାଟିଦେଲେ ଭଲ୍ ନାଇଁ ଦିଶେ। ହଁ। ସେଭିଂ ଯେ ଗରମ ଟିକେ କରିଦେବି କାଁ ପାନି? ହଁ, ପାନି ଗରମ। ହଁ, ତ ହେଟା ସାଇକେଲ ଭିତରେ ରଖିଦିଅ ଗା, ଖରାରେ ରହୁଥିବା ନାହିଲେ। ହେଟା ସାଇକେଲ ଭିତରେ ରଖିଦିଅ। ରଖବାର ଅଛି, ରଖବା, ଆମେ ହେଟା ରଖବାର ଟାଇମ୍ ନାଇଁ ନା। 8 ବାଜଲାନ, 9 ବଜେ ତ ସାଙ୍ଗମାନେ, ଆମର 9 ବଜେ ବସ୍ ଅଛେ, 8:50ରେ ଅଛେ, ତ ଆମେ ରେଡ଼ି ହେସୁଁ। ଫାଇନାଲି ସାଙ୍ଗମାନେ, ଏଇଟା ଆମେ ବାହାରି ପଡ଼ିଲୁନ। ଚାର୍ଜର ନେଇଥେ ମୋବାଇଲ ଚୁ? ନା, ଏଇଟା ନାଇଁ ଚଲବା କହ, ନାଇଁ ଚଲବା। ଚାଲ, ଆ। ଗାଡ଼ି ପଳେଇ ଯିବା। ହଁ, ତ କେତେ ତ ହାଇ କରିଦେ। ତ ଦେଖୁନ୍ ସାଙ୍ଗମାନେ, ଇଟା ଆମେ ବସ୍ରେ ବସ୍ଲୁନ, ହେଲେ ବସ୍ ନୁହେଁ ଛାଡ଼େ ତାଲି, ଆଉ 9:15ରେ ବସ୍ ଛାଡ଼ବା। ତ 8:50 ବି ନାଇଁ ହେଇଥାଇ, 8:50ରେ କି ନିନେ ଲାଗଲା ବସ୍। ତ 8:50 ନାଇଁ ହେଇଥାଇ ଆମେ ଆସ୍ଲୁ, ଆମେ ଜଷ୍ଟ ଆସ୍ଲୁ, ବସ୍ ବି ଆସ୍ଲା ହେଲା। ତ ଇଟା ବସ୍ଲୁ, ବାକି 9:15 ଯାଇକରି ବସ୍ ଛାଡ଼ବା। ମୁଇଁ ଆହୁରି ବୋଇଲି, ଦେଖଲ ତ କେତେ ତରାବୁରା ହଉଥିଲ ଯେ। ଆଉ ହତା କାଁ କି ମୁଇଁ ଭାତ ଯୁଡ଼େ ଆହୁରି ଖାଇଥିତି ଆଉ ଆଇଥିତାଁ ବୋଇଲି ଯେ, ଆହୁରି ତମେ ବସ୍କେ ଟାକବ କି ତମକୁ ବସ୍ ଟାକବା ଆହୁରି ବୋଇଲେ। ଆଉ ସତ କଥା ବି ହେନ୍ତା, ବସ୍କେ ଆକ୍ଚୁଆଲି ଆମେ ଟାକବାର କଥା। ତ ଏଇଟା ପୁରା ପଲେଇ ଆସ୍ଲୁ ନା, ଆମର୍ ଯେନ୍ ନାଇଁ କାଁ ଯେନ୍ ଏଇଟା ଶନି ମନ୍ଦିର୍ ଯେନ୍ ଅଛେ ଆମର ବଡ଼ମାଲ ରେଙ୍ଗାଲି ପାଖାପାଖି, ହେନେ କାଇଁ ଗାଁ ଯାଟା ତ ମୋର୍ ମନେ ନାଇଁ, ହେନକି ଏଇଟା ପଲେଇ ଆସ୍ଲୁ ନା। ତ ହେଟା ଏନେ ସେ କଣ୍ଡକ୍ଟର ନଡ଼ିଆ ଦେଲେ ତ ବୋଇଲେ କି ହେଟା ହେନେ ଟିକେ ଅଟକିଥିଲେ। ତ ଇଟା ଦେଖୁନ୍, ପୁରା ଜଙ୍ଗଲ ଜଙ୍ଗଲ ଏଛେଙ୍ଗା ବସ୍ଟା ପୁରା ଯିବା। ବଢ଼ିଆ ଲାଗ୍ସି ପୁରା, ଏପଟେ ଆସ୍ଲେ କିନି ରାସ୍ତା ପୁରା କିନି ବଢ଼ିଆ ଥିସି। ଆଉ ହେତେ ଗାଡ଼ି ମଟର ବି ଏପଟୁ ହେତେ ନାଇଁ। ତ କିନି ବଢ଼ିଆ ଲାଗ୍ସି ପୁରା, ଆଉ ଖାଲି ଜଙ୍ଗଲ ଜଙ୍ଗଲରେ ଯିବ କିନି ବହୁତ ବଢ଼ିଆ ଲାଗ୍ସି ପୁରା ଭିଉଟା ବି। ତ ଇଟା ପୁରା ପାଖାପାଖି ତ ଏନ୍ତି ଆମେ ପଲେଇ ଆସ୍ଲୁନ। ତାପରେ ସେନୁ ମୋର୍ ଭାଇ ଏତକର ନେଇ ଆସିଥିବା। ଏନ୍ତିରେ ବି 12ଟାରେ ଯାଇକରି ବସ୍ଟା ପୁରା ପହଞ୍ଚବା। ଏଇଟା ଦେଖୁନ୍, 12 ବଜେ ପୁରା ଆମର୍ ଇନେ ଲାଗି ପଡୁଛେ। ତ ଏଇଟା ମୋର୍ ଭାଇ ନେଇ ଆସିଛେ। ତ ଚାଲୁନ୍ ଯିମା ଘରକେ। ଫାଇନାଲି ଦେଖୁନ୍, ଏଇଟା ଘରେ ପହଞ୍ଚିକରି ଏଇଟା ଖାଇବା ପିଇବା ମୁଇଁ ଷ୍ଟାର୍ଟ କରିଦେଲିନ। ଆର୍ ମୋର୍ ଇ ଯେନ୍ ମଝାରେ ବଇଛେ ମୋର୍ ଝିଅ ନାଇଁ କାଁ, ମଝାରଟା 8 ଦିନ 9 ଦିନ ହେଲାନ ଆସ୍ଲାନ ତାର୍ ବାପାକେ ଦେଖି। ଆଉ ଇ ପଟ ଝିଅ ଯେ ଆଜି ବି ସେ ଆସିଛେ, ମୁଇଁ ବି ଆଜି ଆସିଛେଁ। ସେମାନେ ବି ପହଞ୍ଚିଲେ ଆଉ ମୁଇଁ ବି ପହଞ୍ଚିଲି। ସେମାନେ ଟିକେ ଆଘ ପହଞ୍ଚିଲେ, ତାପରେ ମୁଇଁ ପହଞ୍ଚିଲି। ତ ଏଇଟା ଖାଇ ଦଉଛୁଁ ଭାତ ସମସ୍ତେ। ଆଉ ତାପରେ ହେଟା କଥାବାର୍ତ୍ତା ହେଇ ହେଇ ସେମାନେ ହେଟା ଖାଉଛନ୍, ମୁଇଁ ବି ଏଇଟା ଏନ୍ତିରେ ବି ତ ଘରୁ ଖାଇ ନାଇଁ ଯାଇଥିଲି ହେଲା। ତ ମତେ ଭୁକ ଆକ୍ଚୁଆଲି କରିଥିଲା ନ, ଆୟାନ ବାପାକୁ ମୁଇଁ ଉପରେ ଖାଇବି କହିଲେ ବୋଇଲେ ସେ ଉପରକେ ସେମାନଙ୍କୁ ଛାତ ଉପରକେ ନେଇଦେଲି ଭାତ, ସେ ଉପରେ ଖାଇଲେ ଆଉ ଏଇଟା ମୁଇଁ ତଲେ ଖାଇଦେଲି। ତ ମୋର୍ ମା ନୁହେଁ ଖାଇତାଲି, ମୋର୍ ମା ଦିଆ ଦୁଇ କରୁଛେ, ସେ ପଛେ ଖାଇବି କହିଲା, ତମେ ଖାଇ ଖୁଆ ସାର, ମୁଇଁ ଖାଇବି କହିଲା। ତ ମୋର୍ ମା ଏଇଟା ଦିଆ ଦୁଇ କରୁଛେ। ତ ଏନ୍ତି ହିଁ ତ ମୋର୍ ଦାଦା ଭଲ୍ ଅଛେ ହେଲା, ଦେଖି ତ ଯେନ୍ ଆସିଛୁ କିନି ଭଲ୍ ଅଛେ ଟିକେ। ଖାଲି ତାର୍ ହାତ କିନି କେନେ ପଡ଼ି ଯାଇଛେ କି କାଣା ହେଇଛେ ଯେ କି ଯେନ୍ ଏନ୍ତି ଉଠାନ୍ ମିତାନ୍ ହେଇଥିଲା ଯେ ସେଟା ଟିକେ ଏନ୍ତି ପୁରା ଘା ମିତାନ୍ ହେଇଯାଇଛେ କିନି, ବୋଇଲେ ହେଟା ସେଥିର୍ ଲାଗି ବୋଲିକିରି କିନି ଏଟା ଏତେ ଟେନସନ୍ ପୁରା। ତ ଭାବୁଛୁଁ କାଲ୍କି ଆଡ଼େ ବୁର୍ଲା ଆଡ଼େ ନେମୁ ବୋଲୁଛୁଁ। ଏଖାଇ ଫିରକେରେ ଇନେ ଛୁଟିଆ ମୁଟିଆ ନେ ଯାହା ଦେଖାଉଥିବୁ ବେଶୀ ତାକ ଘାତ କରିଦେଲେନ ହେଲା। ଘାତ କରିଦେଲେନ ବୋଇଲେ କାଣା କି ଇନେ ଛୁଟିଆ ମୁଟିଆ ନେ କେନ୍ ଦେଖାଲେ ଖାଲି ଏନ୍ତି ନଉଛନ୍, ବ୍ୟାଣ୍ଡେଜ୍ ପତର୍ ବାନ୍ଧି ଦଉଛନ୍। ହେଥିର୍ଗୁନୁ ଭାବୁଛୁଁ କାଲ୍କି ଆଡ଼େ ବୁର୍ଲା ନେଇଯିମୁ ବୋଲି। ତ ଦେଖୁଁ କାଣା କାଣା ହଉଛେ କାଣା ନାଇଁ ଯେ। ତ ଏଇଟା ତ ଆମର୍ ଖାନା ପିନା ଚାଲିଛେ, ମୋର୍ ଦାଦାକେ ବି ପଛେ ଦେଖାବି। ପୁରା ଚଲା ବୁଲା ସବୁ କରୁଛେ, ସେ ହାତରେ ଖା ପିଆ ସବୁ ପୁରା ଠିକ୍ ଅଛେ ପୁରା। ଖାଲି ଟିକେ ସେ ଘାଟା ହିଁ ଏନ୍ତି ତାହାକେ ଇଏ, ବୁଢ଼ା ଲୋକ ହେଇଗଲାନ ନା, ଏନ୍ତିରେ ବି ତାହାକେ ହେଇଗଲାନ, 85 ଆଡ଼େ ହେଇଗଲାନ, 80-85 ହେଇଗଲାନ ବୋଇଲେ ଭାବ କେତେ ପୁରା। ଆମେ ମାନେ ହେତ୍କି ଦିନ ଯାଏ ବଞ୍ଚମା କି ନାଇଁ ଯେ କେ ଜାନଛେ। ତ ହେନ୍ତା କଥା ନ। ବଇଲେ କିନି ଏଇଟା ସମସ୍ତେ ଖିଆପିଆ କରୁଛୁଁ। ମୋର୍ ବାପା ବି ନାଇଁ ଖାଇଥାଇ, ଇସାଙ୍ଗେ ବି ମୋର୍ ବାପା ହେଟା ଖାଉଛନ୍। ଆଇଲା ଆମର୍ ଗେଣ୍ଡୁ ଦେଖ, ସେ ଉପରେ ଥିଲା, ତାର୍ ବାପାର୍ ସାଙ୍ଗରେ ଏଇଟା ଥିଲା। ଏଟା ବଇଲେ ଏଟା ମୋର୍ ଭାଇଟେ, ମୋର୍ ସେ ଝିଅର୍ ପୁଅ ଆଇଛେ ବି କିନି, ସେ ବି ଦେଖି ଆସିଛନ୍ ଆଜି ଇ ଝିଅର୍ ସାଙ୍ଗେ। ବଇଲେ କିନି ଏଇଟା ସେ ଭିଡ଼ିଓ ଟିକେ କରିଦଉଥିଲା ଏଇଟା, ଆର୍ ସେ ଏଇଟା କେତେ କାଣା ସବସ୍କ୍ରାଇବର ହେଲେନ ବୋଲି ପଚରାଉଥିଲା ମତେ। ବଇଲେ ହେନ୍ତାନ। ତ ଏଇଟା ଦେଖୁନ୍, ମୋର୍ ଦାଦା ଶୁଇଛେ। ଏଟା ଶୁଇଛେ ଆଉ ଚିହ୍ନି ବି ନାଇଁ ପାରବା କହଲା, ଏଜ୍ ହେଲେ ନା ପୁରା ମହାନ୍ ଇଏ ପୁରା ନା ବୁଢ଼ା ବୁଢ଼ୀ ହେଲେ। ମୁଇଁ କିଏ ବୋଇଲେ ବି, ହଁ ତୁଇ ଯିଏ ହେଲେ ହେଇଥିବୁ ହେନ୍ତା ବୋଲଛେ ହେଲା। ହେନ୍ତା, ହଁ ତୁଇ ଯିଏ ହେଲେ ହେଇଥିବୁ ହେନ୍ତା ବୋଲଛେ। ଚିହ୍ନି ବି ଠିକ୍ ସେ ନାଇଁ ପାରବା କ, ପିରେ ପିରେ ବି ଚିହ୍ନି ପାରସି ଆଉ ବୋଲସି, ଆର୍ ପିରେ ପିରେ ଚିହ୍ନି ନାଇଁ ପାରବା କ, ପିରେ ପିରେ ଚିହ୍ନି ପାରସି। ଆର୍ କେତେ ବଲେ ଯେ ପୁରା ନିଜେ ବି ଉଠିକିରି ସବୁଆଡ଼େ ଚାଲା ବୁଲା କରୁଛେ ହେଲା, କେତେ ବଲେ ଯେ ଉଠି ବି ନାଇଁ ପାରବା କ, ହେନ୍ତା ହଉଛେ, କାଁ କରବା କହୁନ୍। ତ ଏଇଟା ସମସ୍ତେ କଥାବାର୍ତ୍ତା ହଉଥିଲେ। ତ ଏଇଟା କଥାବାର୍ତ୍ତା ହେଇ ସାରିଲା ପରେ ତାପରେ ଆମେ ଟିକେ ପଲେଇ ଯିମୁ ମୋର୍ ମାମା ଘରକେ, ମୋର୍ ବଡ଼ ମାମା ଘରକେ। ମୋର୍ ବଡ଼ ମାମାର ଭାଇଟେ ଖରାପ ହେଇଯାଇଥିଲେ ତ ବୋଇଲେ ଆମକୁ ଡାକିଥିଲେ। ବୋଇଲେ ସେ ଟାଇମ୍ରେ ନାଇଁ ଆସି, ଗୁରୁବାର ବୋଇଲେ କଲେ, ଫାର୍ଷ୍ଟ ଗୁରୁବାରରେ ଏନ୍ତି ଖରାପ ହେଇଥିଲେ କାଇଁ ସେ, ଫାର୍ଷ୍ଟ କି ସେକେଣ୍ଡ ଯେ ହେଲା। ତ ନାଇଁ ଆସିଥାଇ ତ ବୋଇଲେ ଇଟା ମାମାନେ ଭେଟ୍ ପଡ଼ବାର୍ ଲାଗି ମୁଇଁ ଇଟା ତାକର୍ ଘରକେ ପଲେଇ ଆସିଲିନ। ଦେଖୁନ୍, ଇଟା ଆମର୍ ମାମା ଘର ଘର। ସେମାନେ ଆକ୍ଚୁଆଲି ହେ ଆମର୍ ହେନେ ନାଇଁ ରହିକିରି ଇନକି ପଲେଇ ଆଇଛନ୍। ଇଟା ପାବଲି ତଲେ ପୁରା ରହିସନ୍ ସେମାନେ ଇଟା। ଆର୍ ପୁରା ଇନେ ଏତେ ବଢ଼ିଆ ଜାଗା କିନି ପୁରା ନାଇଁ କହନା, ପୁରା ପାବଲି ତଲେ କିନି ପୁରା ଅଛନ୍ କିନି। ଇନେ ବି ଏନ୍ତି ପାବଲି ତଲେ ତଲେ କିନି ପୁରା କେତେ ନି କେତେ ଘର ମାନ ବି ହେଇଗଲାନ। ଆଗ ତ ଘର ମାନ ନାଇଁ ଥାଇ, ମାମା ଘର ଆଘ ଜନେ ଫାର୍ଷ୍ଟ ରହିଲା, ତାପରେ ମାମା ଘର ଆସଲେ, ଏନ୍ତି କିନି ସେନୁ ଛାଡ଼ିକିରି ଇନକି ପଲେଇ ଆସଲେ। ତ ଇନେ ଇଟା ଘର ଘୁରା ପୁରା ବନେଇକିନି ପ୍ଲସ୍ତରା ପତର ଏନ୍ତିରେ ବି ନୁହେଁ କରନ୍ ତାଲି, ଖାଲି ମଝାର ଘରଟା କରିଛନ୍, ଆଉ ଦୁଇଟା ରୁମ୍ ନୁହେଁ କରନ୍ ତାଲି। ତ ଇଟା ମୋର୍ ଝିଅ, ମୁଇଁ, ମୋର୍ ମାମୁଁ କିରି ବି ଆସିଛୁଁ, ଆୟାନ ବାପା, ଏନ୍ତି ସମସ୍ତେ ଇଟା ପଲେଇ ଆସିଛୁଁ। ପୁରା ପାବଲି ତଲେ କିରି, ପାବୁଲ ବି ବୋଲୁଛେଁ, ପାବଲି ତଲେ କିରି ଘର ପୁରା। ଦେଖୁନ୍, ପାବଲି ଇନୁ କେନ୍ତା ଦିଶୁଛେ ଦେଖୁନ୍ ପାହାଡ଼। ତ ପୁରା ବଢ଼ିଆ ଭିଉ ପୁରା ଲାଗ୍ସି, ବଢ଼ିଆ ଲାଗ୍ସି ବି। ଆଉ ଇନେ ଏତେ ଜିନିଷ ମାନ ବି ହଉଛେ ନାଇଁ କାଁ, ଇ ମାମା ସବୁ ରୁଇସନ୍ ଫୁଲ, ଲେମ୍ବୁ ଗଛ ଅଛେ, ସେ କୁଡ଼ାରୀ କଢ଼ ଅଛେ, ସବୁ ସବୁ ଟୋଟାଲ ସବୁ ଅଛେ। ତ ଇଟା ସେନକେ ଟିକେ ମାମାନେ ଇଟା ଭେଟ୍ ପଡ଼ବାର୍ ଲାଗି ଗଲି ନି ପଲେଇ ଆସଲେ। ମାମା ଆଉ ସେ ମିଥୁନ କିରି ଥିଲେ, ବବା ଘରେ ନାଇଁ ଥାଇ। ତ ଇଟା ତାଙ୍କର୍ ନେ ଭେଟ୍ ଭାଟ୍ ପଡ଼ିକିରି ତାପରେ ମିନ୍ ଆର୍ ଗୁଟେ ମାମା ଘରକେ ଯିବାର ଅଛେ ମିନ୍, ସେଟା ବି ଏନ୍ତି କାମଟେ କହୁଥିଲି ନା, ଦୁଇଟା କାମ ଘର ଅଛେ ବୋଲିକିରି। ତ ଇନୁ ହେଲା ପରେ ସନ୍ଧ୍ୟା ହେଇଯିବା, ତ ସେନକି ଯାଇ ନାଇଁ ହୁଏ, ତ ସେନକି ମିନ୍ ସକାଲୁ କାଲିକି ଯିମି। ତ ଇନେ ତ ମାମା ଘରେ ହିଁ ସନ୍ଧ୍ୟା ହେଇଗଲା। ମାମା ରୁହ, ନାଇଁ ଯା, ରହ ରହ କହୁଥିଲେ, ତୋର୍ ବାବା ଆସୁନ୍ କହୁଥିଲେ, ତ ମୁଇଁ ଆସ୍ବି ବୋଇଲି, ଆଉ ଏଟା ସେନକି ଯିବାର୍ ଲାଗି ବୋଲି ପଲେଇ ଆସ୍ବି ହେଲା। ତ ସେନକି ଯେ ଅନ୍ଧାର୍ ହେଇଯିବା ଯେ ମୋର୍ ଝିଅ ଆଉ ନାଇଁ କହେବା, ଅନ୍ଧାରେ ନାଇଁ ଯନ୍ ଏନ୍ତିକାର୍ ଘରକେ, ଏନ୍ତି ସମଲେଇ ପତର୍ ଯେନ୍ ବୋଲସନ୍, ନାଇଁ ଯାଇସନ୍, ସକାଲୁ ଯିବୁ ଆଉ ନାଇଁ ଯା କହିଲେ। ତ ସେନକି ଆଉ ଯାଇ ନାଇଁ ହୁଏ। ତ ଇ ମାମା ଘରୁ ହିଁ ଇଟା ବୁଲି ବୁଲା କରି ମାମା କାଣା କାଣା ରୁଇଛନ୍ କାଣା ଯେ ଟିକେ ଦେଖା ଦୁଖି କରବି, ଆଉ ତାପରେ ଘରକେ ଆମେ ପଲାମୁ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏ ବ୍ଲଗ୍ଟା। ଆଶା କରୁଛେ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ଆମେ ଯାହା ବି ନୂଆ ଭିଡ଼ିଓ ଛାଡ଼ମୁ ନା, ଆପଣମାନଙ୍କ ପାଖେ ପହଞ୍ଚିବା। ଆଉ ଭଲ୍ ଲାଗଲେ ତ ଲାଇକ୍ କରବେ। ତ ଦେଖୁନ୍, ମାମା କେତେ କାଣା ଜିନିଷ ପୁରା ରୁଇଛନ୍ ଯେ ପୁରା।